ହେ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଆଜି ଆମେ ଯାଉଛୁଁ ଫିର୍ ସେ କାଟେରା ରଥଯାତ୍ରା ଦେଖି। କାଲି ଆକ୍ଚୁଆଲି ଦଶମୀ ଆଏ, ବାକି ଦଶମୀର ଆଗର ଦିନୁ ସେ ଆମେ ଯାଉଛୁଁ। ବହୁତ ଭିଡ଼ ହେଇଯିବା ବୋଲିକରି ହେଥିର୍ଲାଗି ଆମେ ମାନେ ସଣ୍ଡେ ଥିଲା ବି ବେଲେ ପଲେଇ ଆସ୍ଲୁ। କାମ୍ କିଛି କାହାରି ନାଇଁ ଥାଇ, ତ ଆଜି ଫ୍ରି ଥିଲୁ, ହେଥିର୍ଲାଗି ପଲେଇ ଆସ୍ଲୁ। ଆଉ କାଲି ତ ଦଶମୀ ଆଏ ବେଲେ ବହୁତ ଭିଡ଼ ହେବା, ଘରେ ବି ପୂଜା ହେବା ବୋଲିକରି ଆମେ ପଲେଇ ଆସ୍ଲୁ ଆଜିକା ଦେଖି। ତ ଆଜି ତ ବହୁତ ଏକ୍ସେସ୍ ଭିଡ଼ ଅଛନ୍। କାଲି ଯେହେତୁ ଦଶମୀ ଆଏ, ଯାତ୍ରା ପଡ଼ବା। ତ ଇନୁ ବାବୁ ଆଉ ନିନି କରି ଖେଲୁଥିଲେ। ବାବୁକେ ମୁଇଁ ଡାକି ପକାଲି ବେଲେ ସେ ଚୁପ୍ ରହିଗଲା। ଏଇଟା ମୋର୍ ଆଡ଼େ ଦେଖୁଛେ, ବହୁତ ଲାଜେଇ ହେଇଯାସି। ଆଉ ତାରପରେ ଏଇଟା ଏମାନେ ଦୁଇ ଜଣ ଜମ୍ପିଂ କରୁଥିଲେ ଇନୁ ତଲେ। ବାବୁ ଆକ୍ଚୁଆଲି ଉପରକେ ଚଢ଼ୁଥିଲା, ବାକି ବହୁତ ଛୋଟ୍ ଅଛେ ବେଲେ ସେ ଚଢ଼ି ନା ପାରଲା, ବେଲକେ ଆମେ ତାହାକେ କହିଲୁ କି ତଲେ ହେନୁ ଡେଗ୍ ବୋଲିକରି ସେ ଡେଗୁଥାଏ। ଆଉ କୃତିକା ଏଇଟା ସ୍ଲାଇଡିଂ କରୁଥାଏ ବହୁତ। ତାହାକେ ତାର୍ ତ ଏଇଟା ଫେଭରେଟ୍ ଆଏ, ସେ ନାଇଁ ଛାଡ଼େ। ଇଟା ଦେଖି ପକାଲା ବେଲେ ସେ ଛାଡ଼େ ହିଁ ନାଇଁ, ସ୍ଲାଇଡିଂ ବାଲା। ଆଉ ଗୁଟେ ସେ ଗୋଲ୍ ଟାଇପ୍‌ର ଥିସି ଜମ୍ପିଂ ବାଲା ତାର୍ ଫେଭରେଟ୍ ଆଏ, ଆଉ ଗୁଟେ ବ୍ରେକ୍ ଡ୍ୟାନ୍ସ ଇ ବହୁତ ବସ୍ସି। ମାନେ ବହୁତ ଟାଇମ୍ ହେଇଯାଇଥିଲା ନ, ଏମାନେ ଦୁଇ ଜଣ ଖେଲୁଥିଲେ। ଆସ ଚାଲ ଯିମା ଅଲଗା ଆଡ଼େ ଫେର୍ ବୁଲି ଯିମା ବୋଲିକିନା କହେଲା ବେଲେକେ ବି ନାଇଁ ଆସୁଥେ। ଦୁଇ ଜଣ ପୁରା ଖେଲବାରେ ଏତେ ମାତି ଯାଇଥିଲେ ଯେ ନାଇଁ କହନ। କୃତିକା ତ ପୁରା ନାଇଁ କହନ, ପୁରା ଧୁମ୍ଟେ ଡେଗୁଥାଏ। ତାରପରେ ବାବୁ ଏଇଟା କାର୍ ବାଲା ଥିନ୍ ଏଇଟା ବସିଥିଲା ବେଲେ ତାପରେ ଫେର୍ କୃତିକା ସେନୁ ଜମ୍ପିଂ ନୁ ସେ ଆସ୍ଲା ସ୍ଲାଇଡିଂ ବାଲା ନୁ ସେ ଆଇନୁ ତାପରେ ଫେର୍ ବସ୍ଲା। ଆଉ ଏମାନେ ଦୁଇ ଜଣ ବାବୁ ଆଉ କୃତିକା କରି ଦୁଇ ଜଣ ବସ୍ଲେ। ବାବୁ ତ କୃତିକାର ପାଖେ ନାଇଁ ବସିତେ ବେଲେ ସେ ପୁରା ମୁହଁ ଶୁଖି ନେଇଥିଲା ନ, ଆଉ ଡାକୁଥିନୁ ଯେ ଏଇଟା ନାଇଁ ଶୁଣୁଥେ। ତାପରେ ପୁରା ଏକଦମ୍ ଚୁପଚାପ୍ ହେଇଯାଇଥିଲା, ପୁରା ସାଇଲେଣ୍ଟ। ଆଉ କୃତିକା ଏଇଟା ପୁରା ଗାଡ଼ି ଚଲଉଛେ, ତାହାକେ ଲାଗ୍ସି କି ମୁଇଁ ଚଲଉଛେଁ ବୋଲିକରି ଚାଲୁଛେ ଭଲସେ, ଆଉ ହେଥିର୍ଲାଗି ଏଇଟା ଘାଏ ଘାଏ ସେ ଷ୍ଟେରିଂକେ ମୁଡ଼ି ନଉଥିଲା। ତାପରେ ଯେତେବେଲେ ବି ବସ୍ସି ନା ପୁରା ଷ୍ଟେରିଂ ଏଇଟା ମୁଡ଼ୁଥିସି, ମାନେ ସେ ଭାବସି ମୁଇଁ ଚଲଉଛେଁ ଯେ ଚାଲବା, ଏନ୍ତା ମୁଇଁ ଅଟକିଲେ ଅଟକିବା ହେନ୍ତା ଭାବସି। ତ ହେଥିର୍ଲାଗି ସେ ଷ୍ଟେରିଂ ମୁଡ଼ି ମୁଡ଼ି କରି ଏଇଟା ଘାଏ ଦେଖଉଥିଲା, ଷ୍ଟେରିଂ ମୁଡ଼ି କରି। ଆଉ ଏଇଟା ତାପରେ ଇନୁ ସେ ବସ୍ଲେ। ତାପରେ ଏତେ ଭିଡ଼ ବଢ଼ି ବସ୍ଲେନ ଯେ ପୁରା ନାଇଁ କହନ, ବହୁତ ଭିଡ଼। ମାନେ କାଲି ଯେହେତୁ ଦଶମୀ ଏ ନା ବେଲେ ହେଥିର ଲାଗି ଆଜି ବହୁତ ଭିଡ଼, ଏକରେ ସଣ୍ଡେ ବି ଏ ତ ହେଥିର୍ ଲାଗି। ତାପରେ ବାବଲୁ ଆଉ ଭାଇ ଇଟା କାଣା ଯେ ଡିସ୍କସ୍ କରୁଥିଲେ ଫୋନ୍ ନୁ ଦେଖିକରି ଯେ ଫୋନ୍ ନୁ ଘାଟି ହଉଛନ୍ ସେମାନେ। ବନେ ବେଲୁ ସେ ଯାତ୍ରା ନିକେ ଆସ୍ଲା ବେଲୁ ସେଟା ଫୋନ୍ ନୁ ହିଁ ଘାଟି ହଉଛନ୍, କାଣା କାଣା ତାକର୍ ଡିସ୍କସନ୍ ଚାଲିଛେ ନ। ଆଉ ମାନେ ବ୍ରେକ୍ ଡ୍ୟାନ୍ସ ଗୁଟେ ବସବାର୍ ଥିଲା, ବଡ଼୍ ଝୁଲା ତ ଆକ୍ଚୁଆଲି ବସବାର୍ ମୁଡ଼୍‌ରେ ନାଇଁ ଥାଇ। ତ ନାନୀ ମୁଇଁ କହୁଥିଲୁ କି ମାନେ ଟ୍ରେନ୍‌ରେ ବି ବସ୍ମା ବୋଲିକରି, ଲେକିନ୍ କୃତିକା ତ କାର୍ ନୁ ବସି ସାରିଥିଲା ବେଲେ ତାର୍ ଆଗରୁ ସେ ଆମେ ବ୍ରେକ୍ ଡ୍ୟାନ୍ସ ବସିଥାମା ବୋଇଲୁ। ଡିସ୍କସ୍ କଲୁ କେନ୍ କେନ୍ ମାନେ ନା ବସେଁ ବୋଇଲୁ ବେଲେ ମୁଇଁ ଆଉ କୃତିକା ବସ୍ଲୁ, ଆଉ ଇ ଭାଉଜ ଆଉ ତାଙ୍କର୍ ଦୁଇଟା ପୁଅ କରି ଏଇଟା ବସ୍ବେ ସେମାନେ। ତ ଏଇଟା ଆମେ ଯାଉଛୁଁ, ଟିକେଟ୍ କୁଟା କଟି ସାରଲୁ। 50 ଟଙ୍କା ବନେ ରେଟ୍ ନେଇ ଯାଉଛେ ଆକ୍ଚୁଆଲିରେ, ଆଗରୁ ତ 20-30 ଟଙ୍କା ନଉଥିଲା। ବ୍ରେକ୍ ଡ୍ୟାନ୍ସରୁ ବସି ସାରିଲା ପରେ ତାପରେ ଆମେ ଇନୁ ଗଲୁ ଟ୍ରେନ୍ ବସି। ନାନୀ ତ କେନ୍ସିରେ ନାଇଁ ବସନ୍ ବେଲେ ଆମେ ତାକର୍ ଲାଗି ବୋଲିକରି ଟ୍ରେନ୍ ଉପରେ ବସିଗଲୁ। ଇଟା ଗୁଟେ କାଁ ହେଲା ଯେ ଛାଡ଼ମୁ ବୋଲିକରି। ତ କୃତିକା, ମୁଇଁ ଆଉ ନାନୀ କରି ବସି ଯାଉଥିଲୁ ବେଲେ ବାବୁ ବି ମୁଇଁ ବି ଯିମି ବୋଇଲା ଚାରି ଜଣ। ଜୟ ଶ୍ରୀ ରାମ। ହାତ ଟିକେ ଟେକ, ହାତ ଟିକେ ଟେକ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ବାବୁ ଏ ଦେଖ, ବାବୁ ଦେଖ। ସରିଗଲା। लास्ट खत्म हो गया रे। ଇହାଦେ ପ୍ଲାଟଫର୍ମରେ ଉତରିବୁ ହେ। ନିନି ଦେଖ, ନିନି, ପ୍ଲାଟଫର୍ମରେ ଦୁଇ ଜଣ ଉତରିବ ଇହାଦେ ଦେଖ। ଦୁଇଟା, ଦୁଇ ଛୁଆ ଉତରିବ ତୁମେ। ପ୍ଲାଟଫର୍ମ ଆସଲା, ଏ ଦେ। ତୁଇ ବୁଢ଼ାରଗାଁ, ତୁଇ ବଲଦାନ ଉତରିବୁ, ଆଉ ତୁଇ ଯେ ସେନ ଉତରିବୁ, କୁର୍ଲାନ ଉତରିବୁ। ସବୁ ତାପରେ ବସି ବୁସା ସାରଲୁ କି ଆସଲୁ ଆମେ ପେଟ୍ ପୂଜା କରି। ବହୁତ ଭୋକ୍ କରୁଥିଲା। ତାପରେ ଇଟା ମୁଇଁ ଆଉ ନାନୀ କରି ଚାଟ୍ ମଗାଲୁ। ଜାହ୍ନବୀ ଆଉ ଦୁଇଟା ଭାଉଜ କରି ସେମାନେ ଦୋସା ମଗାଲେ, ଆଉ ତିନିଟା ଛୁଆ ସେମାନେ ଚାଉମିନ୍ ମଗାଲେ। ସମସ୍ତେ ଖାଇବାରେ ମାତିଛନ୍ ବେଲେ ମୁଇଁ ଯେ ଭିଡ଼ିଓ ବନାବାରେ ମାତିଛେଁ। ଏନ୍ତା ହେଇଯାଏସି ମୋର୍ ଭିଡ଼ିଓ ବନାବାର୍ ଚକ୍କରରେ କିନି ମୁଇଁ ବହୁତ୍ ଲାଷ୍ଟରେ ପଡ଼ିଯାଏସିଁ, ସମସ୍ତେ ଖାଇ ନେଇଥିସନ୍। ତାପରେ ସେଟା ପେଟ୍ ପୂଜା କରି ସାରିଲା ପରେ ଆମେ ଘିନା ବିଘିନା କରସୁଁ। ତାରପରେ ଇଟା ଫେର୍ ପଲେଇ ଆସୁଁ ଖାଇବାର୍ ଲାଗି, ପେଟ୍ ପୂଜା କରବାର୍ ଲାଗି ମଥୁରା କେକ୍, ତାର୍ ସାଙ୍ଗେ ମିର୍ଚା ପକୋଡ଼ା। ତାପରେ ଫେର୍ ଆମେ ଇଟା ଘିଆ ଷ୍ଟେଜ୍ ଆଡ଼େ ଆଏସୁଁ। ଆଗରୁ ସେ ନାଇଁ ଆସିତେନ, ସିଧା ମୀନା ବଜାର ଆମେ ପଲେଇ ଯାଇଥିଲୁ ଦେଖବାର୍ ଲାଗି। ସେନୁ ଛୁଆମାନେ ମାନେ ବସ୍ମି ବୋଇଲେ ଇଟା ସେଟା ବେଲେ ହେଥିଲେ ସିଆଡ଼କେ ଆଗ ପଲେଇ ଗଲୁ। ତାପରେ ଇଟା ଇଆଡ଼କେ ଆସ୍ଲା ବେଲକେ ବନେ ଟିକେ ରାଏତ୍ ହେଇଥିଲା ନ, ଷ୍ଟେଜ୍ ପ୍ରୋଗ୍ରାମ୍ ଦେଖବାର୍ ଥିଲା, ଆମର୍ ଲୋକ ମହୋତ୍ସବ ଯେନ୍ଟା କି ହଉଥିଲା। ଆଉ ଇଟା ମନ୍ଦିର୍ ବାହାରର୍ ଭ୍ୟୁ ଥିଲା। ତାପରେ ଇଟା ଷ୍ଟେଜ୍‌ର ପ୍ରୋଗ୍ରାମ୍ ମାନେ ଆରମ୍ଭ କରବାର୍ ଆଗରୁ ସେ ଇଟା ସେ ଦୀପ ପ୍ରଜ୍ୱଳନ କରୁଥିଲେ, କେନ୍ କେନ୍ ମାନେ ଆସିଥିଲେ ଯେ। ତ ଆମେ ଇନକେ ଆସ୍ଲୁ, ଇଟା ବସିଛୁଁ, ମାନେ ଆରମ୍ଭ ଇଟା ଇହାଦେ ହେବା। ଇଟା ଆମର୍ ଗୁଟେ ମାନେ ହାଇସ୍କୁଲର ନାନୀଟେ, ଆଉ ଇଟା କିଏ ଯେ ମୁଇଁ ନାଇଁ ଜାନି, ସେମାନେ ହୋଷ୍ଟିଂ କରୁଥିଲେ। ତ ତାଙ୍କର୍ ଇଟା ହୋଷ୍ଟିଂର ଇଟା ଚାଲିଛେ। ତାରପରେ ଇହାଦେ ମାନେ କିଛି ଟାଇମ୍ ପରେ ଯାଇକିରି ଫେର୍ ଆମର୍ ନାଚ ଗୀତ ଆରମ୍ଭ ହେଇଯିବା। ଆଉ ଆଜି ବନେ ଭିଡ଼୍ ଥିଲେ, ବାକି ହେଲେ ବି ମୀନା ବଜାରରେ ବହୁତ୍ ଭିଡ଼୍ ଅଛନ୍। ଇହାଦେ ଇନୁ ଭିଡ଼୍ ନୁହେଁ ହୁଅନ୍ତେ ଲୋକ ମହୋତ୍ସବନୁ। କାଏଲ୍‌କେ ଯେହେତୁ ଯାତ୍ରା ଏ ନା ବେଲେ କାଏଲ୍‌କେ ଏତେ ଭିଡ଼୍ ଯିବେ ନା, ମାନେ ଦେଖି ବି ନାଇଁ ପାର, ପୁରା ଜାଗା ବି ନାଇଁ ହୁଏ ବିଲକୁଲ୍ ବି। ତ ହେଥିର୍ ଲାଗି ଆମେ ଇନକେ ପଲେଇ ଆସିଥିଲୁ ଆଜି ଆଗରୁ ସେ। କପିରାଇଟ୍ ପଲେଇ ଆସ୍ବା ୟୁଟ୍ୟୁବ୍ ଆଡ଼ୁ ସେ ବୋଲିକରି ହେଥିର୍ ଲାଗି ମୁଇଁ କରିଦେଇଛେଁ ଇନୁ ମ୍ୟୁଟ୍। ଆଉ ଇନୁ ଭଲ୍ ମାନେ ସମସ୍ତେ ଭଲ୍ ଭଲ୍ ଡ୍ୟାନ୍ସ କରୁଥିଲେ। ଆଉ ନାଚ ଗୀତ ଦେଖୁଥିଲୁ। ତାର୍ପରେ ମୋର୍ ରୁମାଲ୍ ପଡ଼ିଗଲା ବେଲେ ସେଟା ମୁଇଁ ବେଟୁଥିଲି ବେଲେ ପାଖେ ଗୁଟେ ଛୁଆଟେ ଥିଲା, ତ ସେ ମତେ ବନେ ବେଲୁ ସେ ମତେ ଡାକୁଥିଲା ଏନ୍ତା ହାତେ। ତ ମୁଇଁ ତାପରେ ଏତକର ତାନ୍‌କେ ଦେଖଲି, ଆଉ ଇଟା ତାର୍ ଫଟୋ ଭିଡ଼ିଓ ମାନେ କରୁଥିଲି। ତ ସେ ମୁଇଁ ଯେତେବେଲେ ତାହାକେ ଡାକ୍ଲି, ସେ ପୁରା ଲାଜେଇ ହେଇଗଲା। ଇଟା ତାର୍ ଦିଦିଟେ କି କିଏ ଯେ, ସେମାନେ ଫେର୍ ଏଟା ତାହାକେ ପୋଜ୍ ଦେ ବୋଲିକିନା କହୁଥିଲେ, ସେ କହୁଥିଲେ ବେଲେ ସେଇଟା ଦେଖଲା। ତାପରେ ଆମେ ସେନୁ ସେ ନାଚ ଗୀତ ଦେଖିକରି ପଲେଇ ଆଇଲୁ ଜୁସ୍ ପିଇ। ବହୁତ୍ ସୋସ୍ କରିନଉଥିଲା ନ। ପାଏନ୍ ପିଇ ପିଇ କେତେ ବୋତଲ୍ ଆମେ ପାଏନ୍ ସଭେ ପିଇ ନେଇଥିଲୁ ନ। ତାପରେ ଜୁସ୍ ହେଲେ ପିଉଁ ବୋଇଲୁ। ଆର୍ ଏଟା ଚିହ୍ନାର୍ ଜଣାର୍ ଜଣେ ଆନ୍, ତ ସେମାନଙ୍କର୍ ଇଏରେ ଷ୍ଟଲ୍‌ରେ ପିଇଲୁ ଏଟା ଆମେ। ମୁଇଁ ତ ମ୍ୟାଙ୍ଗୋ ଜୁସ୍ ପିଇ ସାରିଲି, ତାପରେ ଫିର୍ ସୋସ୍ କରୁଥିଲା, ଏଟା ସବୁ ପୁରା ମିକ୍ସ ବାଲା ପିଇଲି। ଆଉ ଏଟା ଚିୟର୍ସ କରୁଥିଲା ଆମର୍, ଚିୟର୍ସ ନାଇଁ କର କେଁ ବୋଲିକିନା ଏଟା କହୁଥାଏ କୃତିକା ବେଲେ ତାର୍ ସାଙ୍ଗେ ଏଟା ଚିୟର୍ସ କଲି। ତାପରେ ଫିର୍ ଏଟା ଘାଏ ଦା ସାଙ୍ଗେ ଚିୟର୍ସ କଲି, ମୋର୍ ସାଙ୍ଗେ ଘାଏ ଚିୟର୍ସ କରବୁ ବୋଇଲି ବେଲେ ଫିର୍ ତାକର୍ ସାଙ୍ଗେ ଏଟା ଘାଏ କଲି। ଫିର୍ ଆମେ କୃତିକା, ମୁଇଁ ଆଉ ଦାଦା କରି ଫିର୍ ତିନି ଜଣ ଚିୟର୍ସ କଲୁ। ତାପରେ ବର୍ଥଡେ ଘର୍ ବି ଗୁଟେ ଯିବାର୍ ଥିଲା ଗୁଟେ ଭାଇର। ତ ଇଟା ମାନେ ଆସ୍ଲା ବେଲେ ତ ସବୁ ପଇସା ଖତମ୍ ହେଇଯାଇଥିଲା ନ, ବେଲେ ଇଟା ଫିର୍ ସେ କ୍ୟାସ୍ ୱିଡ୍ର କରି ଆସିଥିଲି ମୁଇଁ। ତ କାଣା ହଉଥିଲା କହେମି, ମୁଇଁ ଥର୍ ଥର୍ କିନି ଭୁଲି ଯାଉଥିଲି ପିନ୍ ଦେବାର୍ ଲାଗି। ଇଟା ହଉଛେ DCB ବ୍ୟାଙ୍କର ATM ଏ, ଆଉ ମାନେ ଷ୍ଟେଟ୍ ବ୍ୟାଙ୍କ ATM, ସବୁ ATM ତ ଅଲଗ୍ ଅଲଗ୍ ଥିସି ନା। ବେଲେ ମୁଇଁ ସେଥିର୍ ସୁରେ ସୁରେ ହଡ଼ବଡ଼ି ଏକ୍ଚୁଆଲିରେ ଥିଲା, ବେଲେ ମୁଇଁ ଇଟା ଭୁଲି ଯାଉଥିଲି ପିନ୍ ଦେବାର୍ ଲାଗି, ତ ହେଥିର୍ ଲାଗି ରଙ୍ଗ୍ ବତଉଥିଲା। ତାପରେ ଇଟା ଫାଇନାଲି 3 ନମ୍ବର୍ ଥର, ତାପରେ ଇଟା କ୍ୟାସ୍ ଫ୍ୟାସ୍ ସବୁ ୱିଡ୍ର କରି କୁରା କରି ଆନ୍‌ଲି। ଆଉ ତାପରେ ଆମେ ଗଲୁ ସେ ଭାଇର ବାର୍ଥଡେ ନିକେ, ସେଟା ତ ସେଲିବ୍ରେଟ୍ କରିସାରିଥିଲେ ସେମାନେ, କେକ୍ ବି କାଟି ସାରିଥିଲେ। ଇଟା ହଉଛେ ବର୍ଥଡେ ବୟ, ଦେଖୁନ୍। ବର୍ଥଡେ ବୟ ଯେ କେକ୍ କାଟି କୁଟା କରି ଖାଇ ପିଇ କରି ରେଷ୍ଟ କଲା ବେଲକେ ଆମେ ତାହାକେ ଆସିଛୁ ସଭେ ୱିଶ୍ କରି। Thank you କହ, thank you ସବକୁ। କେକ୍ କଟା ସରଲାନ। ସରଲାନ, ସରଲାନ। ଖାଇ ଖାଇ ଖୁଆ କରି ବି ଲୋକ୍ ପଲେଇ ଗଲେ ନା, ଆମେ ଲାଷ୍ଟ ଆମେ, ଜାଣିଛୁ? ହଁ। କାଁ ଭିଡ଼ିଓ? କାଁ ଭିଡ଼ିଓ? ଲାଷ୍ଟରେ ଯେହେତୁ ଆସ୍ଲୁ ବେଲେ ଇଟାନ ଏତ୍କିନ କେକ୍ ବାଞ୍ଚିଥିଲା ବେଲେ ସେଟାକେ ବି ପ୍ରସାଦ ଲେଖେ ଖେଇନେଲୁ ସଭେ ଟିକେ ଟିକେ। ତାପରେ ଇଟା ଚିକେନ୍ ବନା ହେଇଥିଲା, ଖଟା ରନ୍ଧା ହେଇଥିଲା ଆଉ ଭାତ୍। ଖାଇ ଖୁଆ ସାରଲୁ କେ ତାପରେ ଦେଖଲୁ ଯେ ଚାବିଟା ହଜି ଯାଇଛେ ଦାଦାର। ତାପରେ ଖୁଜ୍ଲୁ। ଘରକେ ଗଲା ବେଲକେ ଦାଦାର ଚାବି ହଜିଗଲା, ଗାଡ଼ିର ଚାବି। ଆକ୍ଚୁଆଲିରେ କାଣା ହେଇଥିଲା କି ଯାତ୍ରାନୁ କିନି ପାର୍କିଂ ଟାଇମ୍ରେ ଯେତେବେଲେ ଦାଦା ରଖିଥିଲେ ଗାଡ଼ି ତାକର୍, ସେତେବେଲେ ପିଲାମାନେ ନାଇଁ ଥାଇ। ଆଉ ପଛେକା ଯେତେବେଲେ ଗାଡ଼ି ଆମେ ବାହାର କଲୁ, ସେତେବେଲେ ପିଲାମାନେ ପଇସା ନେବାର୍ ଲାଗି ଆସ୍ଲେ। ବେଲେ ଆମେ ପଇସା ଆକ୍ଚୁଆଲିରେ ଦଉଥିଲୁ, ବାକି ସେମାନେ ଉଲ୍ଟିଆ ବୁଝଲେ, ନା ଦିଅ କେ କାଣା ବୋଲିକରି। ତ ସେମାନେ ଝାମେଲା କରି ବସିଥିଲେ ନା। ତାପରେ ଫିର୍ ଆମେ କୁହାକୁହି କଲୁ ଆଉ ତାକୁ ପଇସା ତାକର୍ ଦେଇଦେଲୁ। ତାପରେ ସେତେବେଲେ ଭେର୍ ଚାବି ସେମାନେ ନେଇଗଲେ କି କାଣା ବୋଲିକିନା ଏମାନେ ସମସ୍ତେ କୁହାକୁହି ହଉଛନ୍। ବେଲେ କିଆନା କାଣା ହେଲା ଯେ କହି ନାଇଁ ହୁଏ, ସେଟା ଆମେ ବି ନାଇଁ ଦେଖିନୁ। ତ ଏଇଟା ଚାବିଟା ବହୁତ ସାରା ଖୋଜ୍ଲୁ, ପୁରା ସବୁଆଡ଼େ ଛାନଭିନ୍ କରିଦେଲୁ। ମୁଇଁ ବି ବହୁତ ସାରା ଖୋଜ୍ଲି, ସମସ୍ତେ ଖୋଜି ଖୁଜା ଲାଗଲେ, ଚାବିଟା ନାଇଁ ମିଲଲା ବେଲେ ତାପରେ ଅଲଗା ଲୋକର୍ ଚାବି, ଅଲଗା ମାନେ ମାମୁଁ ଘରର୍, ତାପରେ ବାବଲୁର, ଆଉ ଗୁଟେ ଭାଇର, ତାଙ୍କର୍ ଗାଡ଼ିର୍ ସବକର୍ ଚାବି ଘାଏ ଘାଏ ଲଗେଇ ଦେଖଲୁ ଭେଲ୍ ଲାଗ୍ବା କେଁ ବୋଲି। ତ ଯେନ୍ ଭାଇଟା ଆମର୍ ଆସିଥିଲା ନା, ସେ ଭାଇର ଗାଡ଼ିର୍ ଚାବିଟା ଦାଦାର୍ ଗାଡ଼ିର୍ ଚାବିନୁ ତାପରେ ଏଇଟା ଲାଗଲା। ବେଲେ ଆମେ ତାପରେ ଇନୁ ଫିର୍ ଘରକେ ଆସ୍ଲୁ। ତ ଆଜିର ଭିଡ଼ିଓଟା ଏତ୍କି ହିଁ ଥିଲା। ଦେଖା ହେବା ନେକ୍ସଟ ଭ୍ଲଗ୍ରେ। Thank you, Tata.